Hello friends, very very good morning. Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦି ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ଆରୁ ଆଜି ହଉଛେ ରବିବାର। ଆଜ୍ଞା ହେଟା ଗାଧି ଗୁଧା କରି ପୂଜା କରିଦେବେ, ତ ବାସନ ମାନେ ହେଟା ବାହାର କରୁଛନ୍, ମାଜିଦେବେ ଟିକେ ଆରୁ ପୂଜା କରିଦେବେ। ଆସ୍ଥା ଶୁଇଛେ ଫେନ୍, ଦୀକ୍ଷା ଉଠଲାନ ହେଟା। ଆରୁ ଆଜି କିନି ଗୁଟେ ଜାଗାକେ ଯାଉଛୁଁ, ତ ଘର୍ ଦେଖା ଗୁଟେ ଅଛେ ମୋର୍ କାକାର ପୁଅର, ତ ସେନ୍‌କେ ଯାଉଛୁଁ। ସବେ ଯିବାର୍ ଥିଲା, ତ ବର୍ଷା ହଉଛେ ସକାଲୁ, ତ କେନ୍ତା କରସୁଁ, କେନ୍ତା କରସୁଁ ବୋଲୁଥିଲୁ। ଆର୍ ଇହାଦେ କିନି ଏଟା ବର୍ଷା ଟିକେ କମିଛେ, ତ ଆସ୍ଥା ଦୀକ୍ଷା ନି ଜାନନ, ଆଜ୍ଞା ଆର୍ ମୁଇଁ ଏଟା ବାହାରୁଛୁଁ ଯିବାର୍ ଲାଗି। ତ ହେଟା ଆସ୍ଥା ଦୀକ୍ଷା ଲାଗି କିନି ମୁଇଁ ରାନ୍ଧି ରୁନ୍ଧା ଦେଇଛେଁ। ଆସ୍ଥା ଦୀକ୍ଷା ଲାଗି ମୁଇଁ ରାନ୍ଧି ରୁନ୍ଧା ଦେଇଛେଁ, ଏଥିର୍ ଲାଗି ତ ଏଟା ରେଡ଼ି ହେଇଯାଇଛେଁ, ଦେଖୁଥିବେ ବି। ଆରୁ କାଣା କାଣା ବନେଇ ଦେଇଛେଁ ଯେ ଦେଖୁନ୍, ଲଞ୍ଚ ବି ଆରୁ ବ୍ରେକଫାଷ୍ଟ ସବୁ ରେଡ଼ି କରିଦେଇଛେଁ। ଏଟା ଭାତ କରିଦେଇଛେଁ, ତାପରେ ଏଟା ଭେଣ୍ଡି ଆଲୁ ଭଜା, ତାପରେ ଏଟା କାନ୍ଦୁଲ ଦାଏଲ୍ ଅଛେ, ଏଟା କାନ୍ଦୁଲ ଦାଏଲ୍ ଟିକେ ରାନ୍ଧି ଦେଇଛେଁ। ଟିଫିନ୍‌ରେ ମୁଇଁ କାଣା ବନେଇ ଦେଇଛେଁ ଯେ, ପକଡ଼ି ବି ଘନେ ଛାନି ଦେଇଛେଁ, ଆରୁ ଏଟା ଚକେଲ୍ ବି ବନେଇ ଦେଇଛେଁ। ଯେନ୍‌ଟା ଯିଏ ଖାଇବେ ଖାଇବେ, ଆମେ ବି ଇହାଦେ ଟିକେ ରଛେ ଖି ଦେଇକରି ପଲାମୁ। ତ ଏନ୍ତା ରସ୍ ବି ଗରମ କରିକରି ରଖି ଦେଇଛେଁ। ଛୁଆମାନେ ଦୁଇ ଲୋକ ଅଛନ୍ କିନି ବେଲେ ଜଲଖିଆ ପତର ସବୁ ହେଟା ରେଡ଼ି କରିଦେଇଛେଁ। ଆରୁ ଏଟା ଏମାନଙ୍କୁ ଉଠ ଉଠରେ ଖାଇଦେବ, ଜଲଖିଆ ହେଲେ କମ୍ ସେ କମ୍ ଦେଇଦେସି, ଖାଇଦେବ ଆରୁ ଯିମି ବୋଲଛେଁ। ଲେଟ୍ ହେଇଗଲାନ, ଆମେ ଏତେବେଲେ ତକ୍ ଯିବାର କଥା, ସେନ୍‌କେ ପହଞ୍ଚିବାର କଥା। ଆରୁ ଫ୍ରେଣ୍ଡସ୍ ମାନେ, ଆଜି କିନି ମୋର୍ ପୁତରା ହେଟା ସେ ଆମର୍ ଗାଁର ରଥର ଭିଡ଼ିଓ ମାନେ ପଠେଇ ଦେଇଛନ୍, ତ ହେଟା ଆପଣମାନଙ୍କୁ ଆଜି ମୁଇଁ ସେୟାର କରିଦଉଛେଁ। ଯାଏସୁଁ, ହେଟା ତ ଇହାଦେ ବାଟେ ବର୍ଷା ବୁର୍ଷି ପାଏମୁ କି କେନ୍ତା କାଣା, ରେନିକୋଟ୍ ସବୁ ଧରିକରି ଯାଇଥିମୁ ବୋଲୁନ୍ ତ। ହଏ, ରେନିକୋଟ୍ ଧରିଥିମୁ, ରେନିକୋଟ୍ ମାନେ ଧରିକରି ଯାଇଥିମୁ। ବର୍ଷାର କାଏଁ ଠିକ୍ ଠିକଣା ଅଛି, କେତେବେଲେ ବି ବର୍ଷି ଦେବା। ତ ଏଟା ମୋର୍ ପୁତରା କିନି ପଠେଇ ଦେଇଛନ୍ ଭିଡ଼ିଓ ମାନେ ଆମର୍ ଗାଁର ରଥରଟା, ରଥଯାତ୍ରାରଟା। ତ ସେଟା ଆପଣମାନେ ଆଜି ଦେଖିଦଉନ୍। ଆରୁ ଯେନ୍ ଘର୍ ଦେଖାକେ ଯାଉଛୁଁ, ଯଦି ମୁଇଁ ଭିଡ଼ିଓ ଭିଡ଼ିଓ ବନାମି ବଏଲେ ଫ୍ରେଣ୍ଡସ୍ ମାନେ ସେୟାର କରମି ଆପଣମାନକର୍ ସାଙ୍ଗେ। ତ ଆମେ ଯାଏସୁଁ, ସେନୁ ଘର୍ ଦେଖାନୁ ବି ଫିରି ଆଏସୁଁ, ଠିକ୍ ଅଛେ? ଆରୁ ଭିଡ଼ିଓ ଯଦି ଭଲ୍ ଲାଗ୍‌ବା ବେଲେ ଲାଇକ୍‌ଟେ ବି କରବେ। ଆମର୍ ଗାଁର ରଥ କେନ୍ତା ଲାଗଲା? ପାଟନାଗଡ଼ର ରଥକେ ବହୁତ ଲୋକ୍ ପସନ୍ଦ କଲେ। ପାଟନାଗଡ଼ ରଥ ତ ବହୁତ ବଢ଼ିଆ ହେଇଥିଲା, ଏଟା ତ ଆପଣମାନକର୍ ସାଙ୍ଗେ ସେୟାର କରିଛେଁ। ତ ଭିଡ଼ିଓ ଦେଖିଲା ପରେ ଲାଇକ୍‌ଟେ କରବେ। ଆରୁ ରହେଲି। ଆରୁ ମୁଇଁ ମୋର୍ କାକା ଘରକେ ଇଟା ଯାଏସିଁ ଘର୍ ଦେଖାରେ, ଆପଣମାନେ ଭିଡ଼ିଓକେ ଏନ୍‌ଜୟ କରୁନ୍। ଜୟ ଜଗନ୍ନାଥ। ଜୟ ଜଗନ୍ନାଥ, ଜୟ ବଳଭଦ୍ର, ଜୟ ମା ସୁଭଦ୍ରା। ଏଟା ମହାପ୍ରଭୁମାନଙ୍କୁ ମନ୍ଦିରରୁ କିନି ଏନ୍ତା କରି ଝୁଲେଇ କରି ଗାଁ ମୁଡ଼ସା ତକ୍ ନେସନ୍ ଆର୍ ସେନେ ରଥ ଥିସି, ତ ରଥନେ ବସେଇ କରି ଫେନ୍ ସେନୁ ଫେନ୍ ଟାନି ଟାନି କରି ମନ୍ଦିର୍କେ ଏକା ଆନସନ୍। କେନ୍ଥିର୍ ଲାଗି ଆମର୍ ହେନେ ମାଉସୀ ମା ମନ୍ଦିର୍ ନାଇନ କିନି ବେଲେ ଫେନ୍ ମନ୍ଦିର୍କେ ଆନିକି ରଖିକରି ଫେନ୍ ଦଶ ଅବତାର୍ ଯେନ୍ତା କରସନ୍ କରସନ୍, ଫେନ୍ ବାହୁଡ଼ା ଦିନେ କିନି ଫେନ୍ ଏନ୍ତା ମନ୍ଦିର୍ରୁ ଝୁଲେଇ କରି ଆନସନ୍ ଆର୍ ରଥଥି ବସେଇ କରି ଫେନ୍ ମନ୍ଦିର୍କେ ନେସନ୍। ତ ଇଟା ଗଲା ବେଲ୍କେ କିନି ଦେଖୁନ୍, ସମକର୍ ଘରୁ ଘର୍ ରଙ୍ଗୋଲି କାଟି କରି, କଲସ୍ ବସେଇ କରି, ଜାଗର୍ ଜାଲି କରି ମହାପୁରୁ ମାନଙ୍କୁ ଗୋଡ଼୍ ଧୁଇସନ୍। ତ ଏଥିନୁ ଭାଗ୍ୟ ବୋଲିକରି ଆର୍ ବଡ଼୍ କାଣା ଅଛେ? ଭଗବାନ୍ ନିଜେ ନିଜର୍ ଶ୍ରଦ୍ଧାଲୁ ଲାଗି ମନ୍ଦିରରୁ ବାହାରି କରି ଇଟା ଦର୍ଶନ ଦେବାର୍ ଲାଗି ଆସିଛନ୍। ତ ଏଥିନୁ ବଡ଼୍ ଭାଗ୍ୟ ଆମର୍ ଆର୍ କାଣା ଅଛେ? ତ ଫ୍ରେଣ୍ଡସ୍ ମାନେ, ଆମର୍ ଗାଁ ଦେଦରରେ କିନି କେନ୍ତା ରଥଯାତ୍ରା ହେସି ଯେ ଦେଖୁନ୍, ବହୁତ ବଢ଼ିଆ ଲାଗ୍ସି। ଜଗନ୍ନାଥ, ବଳଭଦ୍ର, ମା ସୁଭଦ୍ରାଙ୍କର ଆଶୀର୍ବାଦ ବି ଆପଣମାନଙ୍କର ଉପରେ ଥାଉ, ଭଗବାନଙ୍କ ଠାନେ ମୋର୍ ପ୍ରାର୍ଥନା। ଜୟ ଜଗନ୍ନାଥ। ତ ଦେଖୁନ୍, ଏନ୍ତା କରି ଏଟା ମହାପୁରୁ ମାନଙ୍କୁ ବସେଇ କରି ଫେନ୍ ରଥ ଟାନି ଟାନି କରି ମନ୍ଦିରକେ ନେଇଥିଲେ। ତ ଆମର୍ ଗାଁ ରଥଯାତ୍ରା ବହୁତ ଭଲ୍ ଲାଗିଥିବା, ଲାଇକ୍ ଟେ କରବେ ଫ୍ରେଣ୍ଡସ୍ ମାନେ। ଜୟ ଜଗନ୍ନାଥ। ତାପରେ କିନି ଫ୍ରେଣ୍ଡସ୍ ମାନେ, ଏଟା ଦେଖୁନ୍, ମୋର୍ କାକାର ପୁଅର ଯେନ୍ ଘର୍ ଦେଖା ଥିଲା, ତାର୍ ମ୍ୟାରେଜ୍ ଫିକ୍ସ ହେଇଯାଇଛେ। ତ ଏଟା ତାର୍ ଶାଶ୍ ଘରର୍ ଲୋକ୍ କିନି ଗୋଡ଼୍ ଧଉଥିଲେ, ଆରୁ ମୋର୍ ଭାଇ ବି ବଡ଼୍ ଲୋକକେ ଗୋଡ଼୍ ଧୋଇଲା, ଏଟା ଜୁହାର କଲା। ତ ଆମେ ଗଲା ବେଲେ ଇଟା ସବୁ ସରି ସାରିଥିଲାନ। ଏଟା ଆମର୍ ଶଙ୍କର ଫଟୋ ଉଠେଇଥିଲେ ମୋର୍ ବଞ୍ଜୟ ବୋଲିକରି, ମୁଇଁ ତାଙ୍କର୍ନୁ ମାଗିକରି ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆରୁ ଆମେ କିନି ଇନୁ 10 ବଜେନୁ ବାହାରଲୁ କିନି ପାଟନାଗଡ଼ନୁ, ବେଲେ ସେନେ 12 ବଜେ ପହଞ୍ଚିଲୁ। ବେଲେ ଆମର୍ ଗଲା ବେଲେ ଗୋଡ଼୍ ଧୁଆ ଧୁଇ ସରି ସାରିଥିଲାନ। ଗୋଡ଼୍ ଧୁଆ ବେଲେ ଯଦି ମୁଇଁ ପହଞ୍ଚିଥିଲେ କିନି, ଆପଣମାନଙ୍କର୍ ସାଙ୍ଗେ ଭିଡ଼ିଓ କରିକରି ଭଲ୍ କରି ସେୟାର କରିଥିତି। ତ ଚଲବା, ଏଟା ତ ଫଟୋ ସେୟାର କରିଦେଲି ଆପଣମାନଙ୍କର୍ ସାଙ୍ଗେ। ତ ଏଟା ଟିଫିନ୍ ପତର୍ ଖାଇକରି କିନି ଆମେ ଏଟା ସବୁ କଥା ହଉଛୁଁ। ଏଟା ବାରିଆଡ଼େ ଆମ୍ ଗଛ୍, ମାୟା ଗଛ୍ଟେ ଅଛେ, ଭଲ୍ ଲାଗୁଛେ, ଥଣ୍ଡା ଥଣ୍ଡା ଲାଗୁଛେ ଯେ ସେନେ ସବୁ ବସିଛୁଁ। ନାଇଲେ ଇଆଡ଼େ ଘର୍ ଅଛେ, ଘରେ ବହୁତ ଲୋକ୍ ଅଛନ୍, ତେଲ୍ ବି ଆରୁ ରିଲେଟିଭ୍ସ ମାନେ ବି ଆସିଛନ୍। ତ ଏଟା ଆମର୍ ବଖରିର୍ ସବୁ ମୋର୍ ବାପାର୍ କାକି ମାନେ, କାକାର୍ ଝି ମାନେ, ମୋର୍ କାକି, ତାପରେ ମୋର୍ ନାନା ମାନେ ଏଟା ସବୁ ବସିଛୁଁ, ମୋର୍ ଭାଉଜ ମାନେ ସବୁ ଏଟା ଅଛନ୍। ଆରୁ ଆମର୍ ମନିକା, ବାବୁ ସଭେ ଆସିଥିଲେ ନ ଆମର୍ ଗାଁରୁ, ମୋର୍ ମା ଘର୍ ଗାଁରୁ ସଭେ ଆସିଥିଲେ ଏଟା ଇନକେ। ଆମର୍ କାକା ଘରେ କିନି ଗାଁରେ ନି ରହନ୍, ଏଟା ବାହାରେ ରହେସନ୍ ଏନେ, ଆମର୍ ଗାଁରୁ 10 କିଲୋମିଟର ଦୁରିଆ ହେବା। ମୋର୍ କାକା ସେନେ ସର୍ଭିସ୍ କରସନ୍ ବେଲେ ସେନେ ଘର୍ ଦୁଆର୍ ବନେଇକରି ରହିଗଲେନ। ଆର୍ ତ ସେନକେ ସଭେ ଏଇଟା ଆସିଛୁଁ, ଆମର୍ ଗାଁରୁ ବି ଆସିଛନ୍, ଆମେ ବି ଯାଇଛୁଁ ବୋଲୁନ୍ ତ। ତ ଏଟା ଦେଖୁନ୍, ଭୋଜି ଭାତି ଷ୍ଟାର୍ଟ ହେଇଗଲାନ। ତ ଏଟା ଖାଇଦେମା। ଏଟା ତ ଆମର୍ ଘରର୍ ସଭେ ଆସିଛନ୍, ଚିହ୍ନିଛନ୍। ଏଟା ମୋର୍ ବାପା ସଫାରି ସୁଟ୍ ଯେନ୍ ପିନ୍ଧିଛନ୍, ମୋର୍ ବାପା, ଇଆଡ଼େ ମୋର୍ ମା ସାଇଡ଼୍ରେ ବସିଛେ, ଆମର୍ ସେଫାଲି ସମସ୍ତେ ଆସିଥିଲେ ନ। ଏଟା ମୋର୍ ମା ପାଖେ ବସିଛେ, ଦେଖୁନ୍ ଆମର୍ ବାବୁ ବି ଅଛେ। ମୋର୍ ବାପା, ମୋର୍ ନାନା ମାନେ କିନି ଫ୍ରେଣ୍ଡସ୍ ମାନେ ପାଞ୍ଚ ଭାଇ ବହେନ୍ ଆନ୍, ଆର୍ ମୋର୍ ନାନା ଦୁଇଟା, ଆର୍ ମୋର୍ ବାପା ମାନେ ତିନ୍ ଭାଇ। ତ ମୋର୍ ବାପା ଭାଇ ଭିତରେ ବଡ଼୍, ଆର୍ ମୋର୍ ନାନା କିନି ସମସ୍ତଙ୍କର୍ନୁ ବଡ଼୍ ଆନ୍। ଆର୍ ଇଟା ମୋର୍ କାକା ଘରକେ ଆଇଛୁଁ। ତ ଯେନ୍ତା କି କହିଲି, ଆମର୍ ଗାଁରୁ ଟିକେ ବାହାରେ ରହେସନ୍ 10 କିଲୋମିଟର, ତ ସେନ୍କେ ଆସିଛୁଁ। ତ ଇଟା ମୋର୍ ବଡ଼୍ ନାନା ଟିକେ ଶୁନି ନି ପାରନ୍, 15-16 ବରଷ୍ ହେଇଗଲାନ, ପୁରା ଟିକେ ଉଚା ଶୁନସନ୍, କାନ୍ ତଲେ ଟିକେ କଥା ହେଲେ ଯାକର୍ ଶୁନସନ୍। ତ ଇଟା ତାଙ୍କର୍ ସାଙ୍ଗେ ଇଟା ବସିକରି କଥା ହଉଛେଁ। ତ ମୋର୍ କାକା ଆସିକରି କିନି, ସାନ୍ କାକା ଇଟା ମୋର୍ ନାନା ନେ ଖେଚଡ଼୍ ଲାଗୁଛେ। ହ୍ୟାଲୋ ନାନୀ, ଜୁହାର। ଏତ୍କି ମଜା ମସ୍ତି କରୁଥିଲୁ, ସଭେ ଭେଟ୍ ଘାଟ୍ ପଡ଼ିଥିଲୁ ଯେ ବହୁତ ବହୁତ ଖୁସ୍ ଲାଗଲା। ଚିହ୍ନାର୍ ଜନାର୍ ମାନେ ହଉଛନ୍, ସେ ଘର୍ ଦେଖି ଯେନ୍ ଆସିଛନ୍। ଆର୍ ଏଇଟା ମୋର୍ କାକା ହଲଦିଆ ସାର୍ଟ ଯେନ୍ ପିନ୍ଧିଛନ୍। ଆର୍ ତାପରେ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଏଇଟା ମୋର୍ ନାନା ମାନେ, ଏଇଟା ମୋର୍ କାକି ସାଙ୍ଗେ ଖେଚଡ଼୍ ଲାଗୁଛନ୍। ମୋର୍ କାକି ଏକ୍ଲା, ଆର୍ ବାକି ସବୁ ଏଇଟା ମୋର୍ ନାନା ମାନେ, ମୋର୍ ବାପାର୍ କାକାର୍ ଝି ମାନେ ମୋର୍ କାକି ସାଙ୍ଗେ ଲାଗୁଛନ୍। ମୋର୍ ସାନ୍ କାକି ଆନ୍ ଏଇଟା। ଖେଚଡ଼୍ ବାଚଡ଼୍ ଲାଗୁଛନ୍, ଏନ୍ତା ମଜା ଲାଗୁଥିଲା। ଏଇଟା ମୁଇଁ ଭିଡ଼ିଓ ଟିକେ କରସି ବୋଇଲି ଆର୍ କରିଥିଲି ଇମାନଙ୍କରଟା। ଭଏସ୍ ଦେଲେ ଇମାନେ ମତେ ସବୁ ଗେଲ୍ ଲାଗବେ ତ ଭଏସ୍ ନି ଦିଏନ। ଯେନେ ଭେଟ୍ ପଡ଼ଲେ ବି ଆମର୍ ଏନ୍ତା ମଜା ମସ୍ତି ଚାଲିଥିସି। ଟା ଆଏଲା ବାଟେ ଟିକେ ଅଟକିଛୁଁ, ମସ୍ତ ପାହାଡ଼ଟେ ଅଛେ ଦେଖୁନ୍। ତମର୍ କେନେ ଦେଖିଥିବେ ଆଜିର ବ୍ଲଗ୍‌ରେ? କିଏ ବନେଇଛେ ତମର୍ ଭିଡ଼ିଓ? ତମର୍ ଗେଟଅପ୍ ଶଲାର ଘର ଦେଖାରେ ଭେନିର ଗେଟଅପ୍। ଆର୍ ଇଆଡ଼େ ମସ୍ତ ବନଟେ ଅଛେ, ମସ୍ତ ବନଟେ ଅଛେ। ଫଟୋ ଗୁଟେ ଘିଚିଦେମି, ଫଟୋ ଗୁଟେ ଘିଚିଦେମି ତମର୍, ଫଟୋ ଗୁଟେ ଘିଚିଦେମି। ତ ଫ୍ରେଣ୍ଡସ୍ ମାନେ, ଆମେ କେନି ପହଞ୍ଚି ଗଲୁନ ବହୁତ ଜଲ୍ଦି। ସବୁ ସେନେ ସରିଗଲା ବେଲକି ହେଟା ଦେଖୁନ୍। ଏଇନର୍ ଫ୍ୟାନ୍ ଚଲୁଛେ ଏଇଟା, ଏଁ? କାହାର ନିଘା ନି। ଦେଖୁନ୍, ଏଇଟା 5:30 ହେଲାନ, ଆମେ 5 ବଜେ ପହଞ୍ଚି ଯାଇଥିଲୁନ। ଅଧା ଘଣ୍ଟା ଏଇଟା ମୁଇଁ ଟିକେ ଉଣ୍ଡିଥିଲି, ତ ଏଇଟା ଅଧା ଘଣ୍ଟା ଏଇଟା ମୁଇଁ ଉଣ୍ଡିଥିଲି। ଆରୁ ଟାୟାର୍ଡ ନି ଲାଗ୍ସି ହେ, ଲମ୍ବା ରାସ୍ତା ଦିନେକେ ଯିବାର ଆସବାର ହେଲେ। ତ ଏଇଟା ଆସ୍ତା ଦୀକ୍ଷା ଏଇଟା ସବୁ ଖୁଲି ଖୁଲା ଦେଇଛନ୍। ମୋର୍ ମା କାଁ କାଣା ହେନ୍ତି ଆନି ଦେଇଥିଲା, ମୋର୍ ମା ମାନେ ଆସିଥିଲେ କିନି। ତ ଏଇଟା ଆମର୍ କୁନା ଘରେ ଆସିଥିଲେ କିନି। ଆମର୍ କୁନା ଘରେ ବି ଆସିଥିଲେ, ଆମର୍ ଇନକେ ବୁଲି ବୁଲା ନି ଆସିନ, ବାକି କାଣା କାଣା ଏଇଟା ସାବୁନ୍, fair and lovely, face wash, କାଣା କାଣା ସବୁ ଆନି ଦେଇଥିଲେ ଆମର୍ କୁନା ଘରେ। କୁନା ଦୀପ୍ତି ବେଲେ ଆମର୍ କୁନା ଘରର୍ ଭୁଆସେନ୍, ମୋର୍ ଭାଇବ। ଏଇଟା ମୋର୍ ଲାଗି ଡ୍ରେସ୍ ପିସ୍ ଗୁଟେ ଏଇଟା ଆନି ଦେଇଥିଲେ। ତ ଇନକେ ନି ଆସି ପାରଲିନ, କମ୍ ଦିନର୍ ଛୁଟି ଥି ଆସିଥିଲି। ଆର୍ ହେନ୍ତା ଭିଡ଼୍ ଭାଡ଼ର ଲାଗି, ଆର୍ ସାବିତ୍ରୀ ଉଆଁସ ଥିଲା, ହେଟା ହେନ୍ତା ହେନ୍ତା କରି କରି କିନି ଟିକେ ନି ଆସି ପାରଲିନ। ଆର୍ ଥରେ ଅଧେ ଆସଲେ ଆସବେ, ତ ଏଇଟା ସବୁ ଆନି ଦେଇଥିଲେ ମୋର୍ ଲାଗି। ଏଇଟା ବଢ଼ିଆ ଦିଶୁଛେ। ଏଟା ଉନ୍ନି ଉନ୍ନା ସବୁ ଅଛେ। ଏଟା ମୋର୍ ମା ସବୁ ଆନି ଦେଇଥିଲା। ଏଟା ସାବୁନ୍, ସେ ସୁପ୍, କାଣା କାଣା ମାନେ ସବୁ ଆନି ଦେଇଥିଲେ ଏଟା ମାନେ। କାଜୁ, କିସମିସ୍, କାଣା କାଣା ଏଟା ଦେଖ। ହେଟା ମାନେ ସେ କାଣା ମଟର ଚନା, ତିଆସି ଚନା, ସେ ଫୁଟଲାଟା ଯେନ୍ ଭାଜଲାଟା, ଏଟା ମୋର୍ କାକି ଦେଇଛନ୍ କାଣା ମିଠା ମୁଠି ସବୁ ପଠେଇ ଦେଇଛନ୍। ତ ଏଇଟା ଇହାଦେ ଆନଲୁ ଯେ ରାସ୍ତା ଦିକିଆ କି ମାମୁଁ ଘରର୍ ସାମାନ ବେଲେ ଛୁଆମାନଙ୍କୁ ନି ଜାନନ୍, ସବୁ କିଛି ଉଲଚି କରି ଏଇଟା ଥୁଇ ଦେଇଛନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଗକେ ଜାଣା କଲେ ଫେନ୍ ସେୟାର କରମି। ଏଇଟା ଟିକେ ରଖି ରୁଖା ଦେସି, ମତେ ବି କିନି ଟାୟାର୍ଡ ଲାଗୁଛେ। ଲାଇକ୍ ଟେ କରବେ ଫ୍ରେଣ୍ଡସ୍ ମାନେ, ଫେନ୍ ଗୁଟେ ନୂଆ ବ୍ଲଗ୍‌ରେ ଦେଖା ହେମା, ସେତ୍କି ବେଲେ ତକ୍ ଲାଗି ବାଏ ବାଏ।